ଜୁହାର, ମୁଇଁ ସଞ୍ଜୟ କୁମାର ମେହେର, ଆପଣମାନକୁ ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ ଆପଣମାନଙ୍କର ଅତି ନିଜର ୟୁଟ୍ୟୁବ୍ ଚ୍ୟାନେଲ୍ ଝରନ୍, ଯେନ୍ଟା କି ସବୁବେଲେ ଝର୍ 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 ଦେଖବାର୍ ଲାଗି ବଡ଼ା ସୁନ୍ଦର ଦିଶସି ଆର୍ ଶୁନବାର୍ ଲାଗି ବଡ଼ା ସୁରତ୍ ଲାଗ୍ସି। ତ ଦର୍ଶକ ବନ୍ଧୁ, ଆଏଜ୍ ତ କେଡ଼େ ସୌଭାଗ୍ୟର ଦିନଟିଏ ଆଏ ଯେ ଆଜକା ଫେର୍ ଝନେ ଆମର କାର୍ଯ୍ୟକ୍ରମରେ ଦୁଇ ନମ୍ବର ଥର ଆସୁଛନ୍ ଆମର ମାଏଟ୍‌ର ବଡ଼ ପ୍ରତିଭା, ଆମର ମାଏଟ୍‌ର ଏନ୍ତା ସନ୍ତାନ, ଯେନ୍ଟା କି ସବକର ମନ ଭିତରେ ବସି ଯାଇଛନ୍, ସମସ୍ତଙ୍କୁ ବିଲକୁଲ କଳା ଜଗତରେ ମୋହିତ କରିଦେଇଛନ୍, ଯେନ୍ଟା କି ଆଜ୍ଞା ମୁଇଁ ବିଳମ୍ବ କୁମ୍ଭାର ଆଜ୍ଞାଙ୍କର କଥା କହୁଛେଁ। ଆଗରୁ ଥରେ କାର୍ଯ୍ୟକ୍ରମ ଆସିଥିଲେ, ଆମ ଦର୍ଶକ ବନ୍ଧୁ ମାନେ ବହୁତ ପରିମାଣରେ ଆମକୁ ହ୍ୱାଟ୍ସଆପରେ, ଫୋନରେ, କମେଣ୍ଟରେ ବହୁତ ଲେଖିଲେ ଯେ ଆଉ ଥରେ ଆଜ୍ଞାଙ୍କୁ କାର୍ଯ୍ୟକ୍ରମରେ ସାମିଲ କରବାର୍ ଲାଗି। ଆର୍ ସେ ସୌଭାଗ୍ୟର ଦିନ ଆଜକେ ପ୍ରକୃତ ଆସିଯାଇଛେ। ଆଜକା ସେ ଆମର ପାଖେ ଆସିକରି ଅଛନ୍, ଆମର କାର୍ଯ୍ୟକ୍ରମରେ ଯୋଗ ଦେବାର୍ ଲାଗି ଆଇଛନ୍, ଆପଣମାନଙ୍କର ମନକେ ଘିଚବାର୍ ଲାଗି, ଆପଣମାନଙ୍କର ମନକେ ମନୋରଞ୍ଜନ କରବାର୍ ଲାଗି, ଆର୍ ଆପଣମାନଙ୍କୁ ସମସ୍ତଙ୍କୁ ଗୀତ ଗାଇ ଗାଇକରି ମୋହିତ କରବାର୍ ଲାଗି ଫେର୍ କେ କାର୍ଯ୍ୟକ୍ରମକେ ଆଇଛନ୍। ଦର୍ଶକ ବନ୍ଧୁ, ଡେରି ବିଲକୁଲ ବି ନାଇଁ କରୁଁ, ଆଜ୍ଞାକେ ଡାକୁଛେଁ, ଦେଖମା କାର୍ଯ୍ୟକ୍ରମ ମହକି ଯିବା। ଜୁହାର ଭାଇ, ଜୁହାର। କେନ୍ତା ଅଛନ୍ ଆଜ୍ଞା? ଭଲ୍ ଅଛେଁ ଆଜ୍ଞା। ଆପଣ କେନ୍ତା ଅଛନ୍? ମୁଇଁ ବିଲକୁଲ ବଢିଆ ଅଛେଁ। ଆପଣ ତ ଯେନ୍ ହିସାବେ ଆଶୀର୍ବାଦ ଗୁଟେ କରିଦେଇଛନ୍ ଯେ ମୁଇଁ ସବୁବେଲେ ହସି ହସି କରି ଅଛେଁ ଆଜ୍ଞା। ହଁ। ଝରନ୍ ୟୁଟ୍ୟୁବ ଚ୍ୟାନେଲକେ ତ ଆମର ଆଶୀର୍ବାଦ ଦରକାର ହେ। ସତ୍ କଥା ଆଜ୍ଞା। ଯେହେତୁ ଆପଣ ମାନେ ଆମେ କାହିଁ ଗହଲି ଗାଁର ପିଲା ଆଜ୍ଞା, ଆଜ୍ଞା। ଆପଣ ଆସିକରି ଚାରିଆଡେ ଦେଖେଇ ପାରୁଛନ୍। ଆଜ୍ଞା, ସେଟା ଏକା ଆମର ବହୁତ ଝରନ୍ ପରିବାରକେ ଆଜ୍ଞା, ଆଜ୍ଞା। ସମ୍ମାନ ଦେଇକରି ତାହାଙ୍କୁ ଆଶୀର୍ବାଦ ଦଉଛୁ। ସତ୍ କଥା ଆଜ୍ଞା, ସେ ଆଶୀର୍ବାଦ ତ ଉପର ବାଲା କରୁଛନ୍, ଆର୍ ଆପଣମାନଙ୍କର ଆଶୀର୍ବାଦ ଅଛେ ବୋଲିକରି ଆଜକା ଏତେ ପରିଶ୍ରମ କରୁଛୁଁ, ଆର୍ ଅଥା ବି ନି ଲାଗବାର। ଆଜ୍ଞା, ଆଜ୍ଞା। ହେଟା ମତେ ବେଶୀ ଭଲ୍ ଲାଗୁଛେ। ହଁ। ଆର୍ ଦୁଇ ନମ୍ବର ଥର ଆପଣଙ୍କୁ କାର୍ଯ୍ୟକ୍ରମ ମାଧ୍ୟମରେ ଭେଟୁଛେ ଯେ ମତେ କେତେ ଉତ୍ସାହ ଲାଗୁଛେ ଆର୍ ମୋର ମନ କେତେ ଗହ ଗହ ଲାଗୁଛେ ଯେ କହି ନି ସରେ ପୁରା। ଆଜ୍ଞା। ମତେ ଲାଗୁଛେ କି ମୋର ଦିହେନେ ବହୁତ ତାକତ ପାଇଲା ଲେଖାନ୍ ଲାଗୁଛେ ମତେ ଆଜ୍ଞା। ବଡ଼ା ଖୁସି ଲାଗୁଛେ ଆଜ୍ଞା। ଠିକ୍ ଅଛେ ଆଜ୍ଞା। ତ ଆଜ୍ଞା, ହଁ। ସେଥର ତ ଆମେ ଯେତେବେଳେ ଭେଟ ପଡିଥିଲା, ହେତ୍କି ବେଲା ପରିଚୟ ତ ଯାହା ଦେବାର କଥା ଦେଇ ଦେଇଛୁଁ, ଆର୍ ସବୁ ଦର୍ଶକ ବନ୍ଧୁ ମାନେ ବି ଆପଣଙ୍କୁ ବଢିଆ ଜାଣିଛନ୍ ବୋଲି ଆର୍ ଥରେ ଡାକବାର ଲାଗି ଅନୁରୋଧ କରିଛନ୍। ଆଜ୍ଞା, ଆଜ୍ଞା। ତ ଏହା ତ ଡଣ୍ଡ ଜଗତରେ ଦେଖୁଛନ୍, ଡଣ୍ଡ କଳାକାର ମାନେ ଯେନ୍ ପ୍ରକାର ହଏ। ପୁରା ସମସ୍ତଙ୍କୁ ମୋହିତ କରି ଦେଇଛନ୍ ଡଣ୍ଡ କଳାକେ ନେଇକରି ଆଉ ଡଣ୍ଡ ଗୀତକେ ଗାଇକରି, ଗାଇକରି। ଆଉ ଡଣ୍ଡ ପରିବେଷଣ କରିକରି ପୁରା ଚହଲ ପକେଇ ଦଉଛନ୍ ଏକଦମ। ପଶ୍ଚିମ ଓଡ଼ିଶା କାଁ, ଓଡ଼ିଶା କାଁ, ପୁରା ଭାରତରେ ସବୁଆଡେ ଚହଲ। ଅର୍କେଷ୍ଟ୍ରା ପଛେ ବନ୍ଦ ହେଇଯିବା, ଡଣ୍ଡ ନି ବନ୍ଦ ହେବା। ଚାରିଆଡେ ପପୁଲାର ହେଇଛନ୍, ବହୁତ ଖୁସି ଲାଗୁଛେ ବି ଆମକୁ, ଯେନ୍ତା ପୁରୁଣା ଜିନିଷଟା ଫିରି ଆଇଛେ ବୋଲି। ନିହାତି, ନିହାତି। ନହେଲେ ଡଣ୍ଡ ବୁଡି ଯାଇଥିଲା ନ ବାଗି ଲାଗ୍ସି। ସତ୍ କଥା ଆଜ୍ଞା। ଯେହେତୁ ମୁଇଁ ବେଶ ତ ଆପଣ ରେଡିଓ ସିଙ୍ଗର ବୋଲି ଆଜ୍ଞା, ଆଜ୍ଞା। ଭାଇ ମାନେ ବି ଯେତେ କଳାକାର ମାନେ ଜାନିଛନ୍। ଆଜ୍ଞା, ଆଜ୍ଞା, ହଁ ସାର୍। ଯେହେତୁ ମୁଇଁ ଡଣ୍ଡର ବି ଗାୟକ, କୃଷ୍ଣଗୁରୁର ଗାୟକ, ନାଟକ ବୋଲୁନ୍ ନାଟକ ଗାୟକ, ଆଜ୍ଞା। ତାରପରେ ବାହାକ ବୋଲୁନ୍ ବାହାକ ଗାୟକ। ବାହାକ ଗାୟକ। ଯେନ୍ଟା ମୁଇଁ ଯେତେ ଦୂର ଆପଣ ଯେନ୍ କଥା କହିଛନ୍ ଡଣ୍ଡ ଉପରେ, ହଁ ଆଜ୍ଞା, ହଁ। କେତେଟା ପୁରୁଣା ଗୀତ ଶୁନାବାର ଲାଗି ମୁଇଁ ବେଶ, ସେ କଥା ତ ମୁଇଁ ତ ପ୍ରକୃତ ହେ ଇଚ୍ଛା ନେଇକରି ଆକ୍ଚୁଆଲି ଆସିଛେଁ, ଆଶା ନେଇକରି ଆଇଛେଁ ଯେ ଆପଣ ଗୁଟେ କ୍ୟାସେଟଟେ ବନେଇଥିଲେ, ଯେନ୍ ସମୟକେ ଡଣ୍ଡ ବିଲକୁଲ ଟଲମଲ ହଉଥିଲା। ଆଜ୍ଞା, ଆଜ୍ଞା। ବୁଡବାର ଉପରେ ଥିଲା, ହଁ। କିମ୍ବା ବୁଡି ଯିବାର ସ୍ଥିତିରେ ଥିଲା ଏକଦମ। ହେ ସମୟକେ ଆପଣ ଗୁଟେ ଚୁନି ରାଧା ବୋଲିକରି ହଁ, ଚୁନି ରାଧା ବୋଲି କ୍ୟାସେଟ ବନେଇଥିଲି। ବାହାର କରିଥିଲେ। ସେଟା ହଉଛେ ଚୁନି ରାଧା ବୋଇଲେ ଲୋକଙ୍କର ଗୁଟେ, ଆଜ୍ଞା। ଏଟା ଗୁଟେ କାଁ କଥାଟେ, ଚୁନି ରାଧାଟେ, ରାଧାଙ୍କୁ ଏନ୍ତା ହେଲେ ନଟୁଚୋରୀ ବୋଲି ଯେନ୍ଟା ଓଡ଼ିଆରେ, ଆଜ୍ଞା, ଆଜ୍ଞା। ନଟୁଚୋରୀ ଯେନ୍ଟା, ହଁ। ସେଟାକେ ଚୁନି ରାଧା ବୋଲି। ବେଶ। ମୋର୍ ମାମା ଯେନ୍ଟା ଅନୁଭବ ବିଭାର। ଅନୁଭବ ବିଭାର ଆଜ୍ଞା। ମୁଇଁ ତାଙ୍କର ସଙ୍ଗେ ସବୁବେଲେ ବସା ଉଠା କରି କରି ଲେଖା ଲୁଖି କରୁ ବୋଲେ କରି ମୁଇଁ ଡଣ୍ଡଟେ ଚୁନି ରାଧା ବୋଲି କରି ବାହାର କରୁ ବୋଲି କରି ନା ଗାଁ ସବୁ ସେଟିଂ କରି କରି କରାହେଇଥିଲା ଆଜ୍ଞା। ହେ କଥା ହିଁ ମୋର୍ ମନ ଭିତରେ ଖଟକୁଥିଲା ଯେ ଆକ୍ଚୁଆଲି ପ୍ରକୃତରେ ଚୁନି ରାଧା ନା କାଁ ତାକରି ହେଲା, କାଁ ଥିଲା ହେଲା, ଏଇଟା ତ ଦର୍ଶକ ବନ୍ଧୁ ମାନେ ନି ଜାଣିଥିବେ, କିନ୍ତୁ ଆଜ୍ ଜାନି ପକେଇଲେ ଆପଣଙ୍କର କଥା। ଆଜ୍ଞା। ଆପଣଙ୍କର ଚୁନି ରାଧା ବୋଇଲେ ଗୁଟେ ଅନ୍ୟ ନାଁ ଶୁଭୁଛେ। ଆଜ୍ଞା, ଆଜ୍ଞା। ସେଥିଲାଗି ଶ୍ରୋତା ମାନକୁ ବି କହୁଛେ, ସେଟା ଚୁନି ରାଧା ନାଇଁ, ନଟୁ ଚୋରି। ନଟୁ ଚୋରି କେ ନେଇକରି ଚୁନି ରାଧା। ଚୁନି ରାଧା ସମ୍ବଲପୁରୀ ଭାଷା। ଆଜ୍ଞା, ଆଜ୍ଞା, ଆଜ୍ଞା। ଯେହେତୁ ଆମେ ସମ୍ବଲପୁରିଆ ଲୋକ, ସମ୍ବଲପୁରୀ ଭାଷାକେ ଚୁନି ରାଧା ଆଖ୍ୟା ଦିଆ ହେଇଛେ। ସେଟା କାଁ ଚିନ୍ତା କରିକରି ଏନ୍ତା ଗୀତଟେ, ଏନ୍ତା କ୍ୟାସେଟଟେ ବାହାର କରବାର ଲାଗି ଇଚ୍ଛା କଲେ ଆପଣ? ପୁରୁଣା କେତେଟା ସ୍ୱର ମାନେ ଯେନ୍ତା କି ଡଣ୍ଡ ମାନେ ଆଜି ବାହାରିଛେ, କିନ୍ତୁ ସେଟା ଡଣ୍ଡ ବୁଡବାର ପାଖାପାଖି ହେଲା ଭିତରେ ସେ ଜିନିଷଟା କରାହେଇଥିଲା। ଆଜ୍ଞା। ସେଟା ପୂର୍ଣ୍ଣିମା ନନ୍ଦ ଆର୍ ମୁଇଁ ଗାଇଥିନୁ। ଆଜ୍ଞା। ଆରୁ ସେଟା ଅନ୍ୟ ପ୍ରଡ୍ୟୁସରଟେ ବି କଲା, ଠିକ କରି ଏଇଟା ନାଇଁ କରିପାରି। ସେ ଯାହା ବି ନାଇଁ ଆଜ୍ଞା, ଆପଣଙ୍କର ଲାଗି ଠିକ ନାଇଁ ହେଇସେ ନା, କିନ୍ତୁ ଆମକୁ ମାନେ ବହୁତ ବଢିଆ ଲାଗୁଥାଏ। ହଁ, ପୁରୁଣା ବାଲେ ଶୁନିଥିବେ, ଏବାର ପିଲାମାନେ ଆର୍ ସେଟା ଜାନବେ କାଏଁ? ସତ୍ କଥା। ସେଇ ହିସାବରେ ଦୁଇ ଚାରି ପଦ ଯେନ୍ଟା ମୁଇଁ ମୋର୍ ସ୍ୱର ଅଛେ, ସେଟା ହେନ୍ତା ଗୀତ ମାନେ ଶୁନମା ଟିକେ। ହଁ, ଯେ ମୁଇଁ ପହେଲା କହେମି। ଆଜ୍ଞା। ଯେହେତୁ ଆମେ ପଶ୍ଚିମ ଓଡ଼ିଶାର ମାଟି ମାତାର ସନ୍ତାନ। ସନ୍ତାନ ଏ। ଆଜ୍ଞା। ମାଙ୍କର ଗୁଟେ ଯେନ୍ଟା କି ଯେତେ ବି ଭଜନ ବାହାରୁଛେ, ସମଲେଇ ଭଜନ ହଉ, ଯେତେ ଭଜନ ହଉଛେ, ସେ ଭଜନରୁ ଟିକେ ପୁରୁଣା ଶୈଳୀର ଗୁଟେ ବାପରେ ବାପ। ପଦଟେ ଅଛେ, ସେଟା ଆରମ୍ଭ କରମି, ତାର ପରେ ସେ ଗୀତ ଗାଇମି। ଆଜ୍ଞା, ଆଜ୍ଞା। ଆଜ୍ଞା ମାନେ, ଇ ଗୀତଟା ଯେନ୍ଟା ଗାଉଛେଁ, ଯେନ୍ଟା କି ଚୈତ ମାସର, ଯେନ୍ଟା ବସନ୍ତ ଋତୁରେ ଯେନ୍ ମା ମଙ୍ଗଳାଙ୍କର ପୂଜା ହେସି, ସେ ଉପରେ ସେ ପରମ୍ପରା ଆରୁ ସେ ଶୈଳୀ ଉପରେ ମାଙ୍କର କେନ୍ତା ପୂଜା କରାଯାଏସି, ସେ ଉପରେ ମୁଇଁ ବିଭାର ମାମାଙ୍କର ଲେଖାରୁ ଇ ଗୀତଟା ଗାଉଛେଁ। ଚୈତ ଆସିଲା, ଚହଟି ବାସିଲା, ହସିଲା ରସାଲି ରସା, ହସିଲା ରସାଲି ରସା, ମା ହସିଲା ରସାଲି ରସା। ଗାଏ ଗାଏ ଘରେ ଘରେ ପୁରେ ପୁରେ ଘରେ ପୁରେ ପୁରେ ଘରେ ପୁରେ ପୁରେ। ଦେଖ ମଙ୍ଗଳବାରିଆ ଉଷା, ଦେଖ ମଙ୍ଗଳବାରିଆ ଉଷା ଗୋ ମା ମୋର ସରମଙ୍ଗଳା। ସବୁଠାନେ ଲଗେଇଛୁ ଲୀଳା, ଇ ମୋର୍ କଣ୍ଠେ ବସି କର ଖେଲା ଗୋ ମା ମୋର୍ ସରମଙ୍ଗଳା। ମାର୍ ପୂଜା ଲାଗି ଚାରିଆଡ଼େ ଭାଙ୍ଗି ଫୁଟିଛେ ଫଲସା ଫୁଲ, ଫୁଟିଛେ ଫଲସା ଫୁଲ ମା, ଫୁଟିଛେ ଫଲସା ଫୁଲ। ହସି ଗହ ଗହ ରସାଲି ମହୁଲ, ରସାଲି ମହୁଲ, ରସାଲି ମହୁଲ। ଦେଖ କେନ୍ଦୁ ଚାହାର ମହୁଲ, ଦେଖ କେନ୍ଦୁ ଚାହାର ମହୁଲ ତ ଲାଲ ଫଲସା ଫୁଲ। କଲା ଦହନା ଝରା ମନ୍ଦାର, ମାର୍ ବେକେ ଝୁଲେ ମାଲ ମାଲ ତ ଲାଲ ଫଲସା ଫୁଲ। ଗାର୍ ମଜା ଖୁଲି ଛେରା ପନା ଢାଲି, ଦୁଇ ମୁହିଁ ଜାଗର ଜାଲି, ଦୁଇ ମୁହିଁ ଜାଗର ଜାଲି ମା, ଦୁଇ ମୁହିଁ ଜାଗର ଜାଲି। ଧୂପ କୁହୁଲାର ମହକେ ମଙ୍ଗଳା, ମହକେ ମଙ୍ଗଳା, ମହକେ ମଙ୍ଗଳା। ସତେ ନାଚୁଥିବେ ଢଲି ଢଲି, ସତେ ନାଚୁଥିବେ ଢଲି ଢଲି ଯେ ଲଡୁଲିଆ ଜୁଗାର। ଗାର୍ ମଜା ଖୁଲି ଛେନା ପନା ଢାଲି, ଦୁଇ ମୁହିଁ ଜାଗର ଜାଲି, ଦୁଇ ମୁହିଁ ଜାଗର ଜାଲି ମା, ଦୁଇ ମୁହିଁ ଜାଗର ଜାଲି। ଧୂପ କୁହୁଲାର ମହକେ ମଙ୍ଗଳା, ସତେ ନାଚୁଥିବେ ଢଲି ଢଲି ତ ଲଡୁଲିଆ ଜୁଗାର। ଆମ ପନସ ମହୁଲ ଚାର, ଭୋଗ ଲାଗିଛେ ଗୁଡ଼ି ଭିତର ଯେ ଲଡୁଲିଆ ଜୁଗାର। ଚୈତ ମସିଆ ଉଜଲ ପଖିଆ, ନବମୀ ରାମ ଜନମ, ନବମୀ ରାମ ଜନମ ମା, ନବମୀ ରାମ ଜନମ। ପୁରାଣର ନୀତି ପଣା ସଂକ୍ରାନ୍ତି, ଦେଖ ଦେଖ ଜନମ ହେଲେ ହନୁମାନ ତ ରାମ ଲୀଳା ନାଟକ। ସାରା ଚୈତେ ଛୁଟେ ମହକ, ଦେଖି ମନ ଖୁସି ହେବେ ଲୋକ ତ ରାମ ଲୀଳା ନାଟକ। ବାପରେ, ଚମତ୍କାର ଆଜ୍ଞା। ଆଜ୍ଞା। ଯେନ୍ତା ଅନୁଭବ ବିଭାର ଆଜ୍ଞାଙ୍କର ଲେଖା ଯେନ୍ତା ଚମତ୍କାର, ଆପଣ ଯେନ୍ ପ୍ରକାର ମା ସରସ୍ୱତୀ ଆପଣଙ୍କର କଣ୍ଠେ ବସିଛନ୍, ସେଟା ବି ବଡ଼ ଚମତ୍କାର ଆଜ୍ଞା। ସତକୁ ସତ୍ ମୁଇଁ ବିନା ମାହିଲେ କହେସି ଆଜ୍ଞା, ଏନ୍ତା ଇ ଆମର ସଂସାର କେ ବହୁତ କମ୍ ଲୋକ ଏନ୍ତା ଆଏସନ୍, ଆର୍ ଯେନ୍ତା ବି ଆଏସନ୍ କମାଲ କରି ଯାଏସନ୍। ସେ ଭିତରେ ଆପଣ ତ ପୁରା ବିରାଜମାନ। ଲେଖକ ମାନଙ୍କର କଥା କହେବେ ବୋଇଲେ ତ ଆଜ୍ଞା ଦେଖୁନ୍, ଆଜି ସେଟା ଗୁଟେ ମୋର ଗୁଟେ ହାତ ଛିଡି ଗଲା ଲେଖା। ଆଜ୍ଞା, ଆଜ୍ଞା, ସତ୍ କଥା। ସେ ଭିତରୁ ଇହାଦେ ଅଛନ୍ ଗହିର ଆଜ୍ଞା, ହୀରାଧର ଗହିର। ହୀରାଧର ଗହିର ଆଜ୍ଞା। ସେ ଆଜ୍ଞା ତ ନାଇନ। ଆଜ୍ଞା। ହୀରାଧର ଆଜ୍ଞା ଅଛନ୍। ଇହାଦେ ତାହାଙ୍କୁ ଦାୟିତ୍ୱ ପଡି ଯାଇଛେ। ସେଟା ବି ଆମର ଗୁଟେ ଯୁଡି। ଆଜ୍ଞା। ଆମେ ଯେତେବେଲେ ବିଭାର ଆଜ୍ଞା, ରବି ଆଜ୍ଞା, ଗହିର ଆଜ୍ଞା, ଆମର ଗୁଟେ ଯୁଡିରେ ବିଭିନ୍ନ ଗୀତ ଫିତ ମାନେ ବସି ବସି କରି ଲେଖା ଲୁଖି କରି କରି ଆରମ୍ଭ କରିଥିନୁ। ହୀରାଧର ଗହିର ଆଜ୍ଞାଙ୍କ ବିଷୟରେ କାଣା କହମି ଆଜ୍ଞା? ଆଜ୍ଞା। ସେ ଗୁଟେ ଚମତ୍କାର ସଂସାର ଲାଗି। ଯେନ୍ ପ୍ରକାର ସୃଷ୍ଟି କରିଛନ୍, ଯେନ୍ ପ୍ରକାର ରଚନା ମାନେ କରତେ ଯାଉଛନ୍, ହଁ, ସାରା ଜୀବନ ମନେ ରହବା, ବହୁତ ଭବିଷ୍ୟତ କେ ବହୁତ ଦିନ ତକ କାଣା, ମହମ୍ମଦ ଅଜିତ ଗୁଟେ ଯାଇଛନ୍। ହେତ୍କି ଦିନ ତକ ହୀରାଧର ଗହିର। ମହମ୍ମଦ ଅଜିତ। ଆରେ ବାପ ରେ ବାପ। କାଁ ଗୀତ ସେଟା ଆଜ୍ଞା, ମନେ ଅଛେ ଆପଣଙ୍କର? ଗୀତର ସେ ଗହିର ଆଜ୍ଞା ଗୁଟେ ଲେଖା ଲେଖିଥିଲେ, ଆଜ୍ଞା। ଯେନ୍ଟା କି ମହମ୍ମଦ ଅଜିତ ଗାଇଥିଲେ। ଆଜ୍ଞା, ଆଜ୍ଞା। ଯେନ୍ ଗୀତ କି ମନ୍ଦାରରେ ଯେନ୍ଟା। ମନ୍ଦାରରେ, ତୋର ନାଟା ଯେନ୍ତା ମନ୍ଦାର, ତୁଇ ଦିଶୁଛୁ ହେନ୍ତା ସୁନ୍ଦର, ମନ୍ଦାରରେ ବୋଲିକରି ମହମ୍ମଦ ଅଜିତ, ଯେନ୍ଟା କି ବମ୍ବେ ସିଙ୍ଗର, ଆମର ସମ୍ବଲପୁରୀ ଗୀତ କେ ଗାଇଥିଲେ। ହଁ, ଏନ୍ ପ୍ରଡକ୍ସନ, ଏନ୍ ମ୍ୟୁଜିକ ରେ। ଏନ୍ ମ୍ୟୁଜିକ ରେ, ଆଉ ଆବେଦ ନାୟକ ସାର୍ ମ୍ୟୁଜିକ ଦେଇଥିଲେ ସେଟା। ହଁ, ଏନ୍ ମ୍ୟୁଜିକ ରେ। ତାର ଗୀତ ସ୍ୱର ଗୁଟେ କେନ୍ତା ଥିଲା? ତୋର ନାଟା ଯେନ୍ତା ମନ୍ଦାର, ତୁଇ ଦିଶୁଛୁ ହେନ୍ତା ସୁନ୍ଦର, ମନ୍ଦାରରେ। ଆରେ ଆମେ ଗାଇ ଜାନମୁ କେ ହେନ୍ତା। ବହୁତ ଚମତ୍କାର ଗୀତ ଥିଲା, ପ୍ରକୃତ ସତ୍ କଥା ଆଜ୍ଞା। ତ ଆଜ୍ଞା, ଆଜ୍ଞା। ଯେନ୍ କଥା ଲାଗି, ହଁ। ଏତ୍କି ଘାଣ୍ଟି ଚାଟି ହେଇକରି ଏତେ ମାନେ କଷ୍ଟ କରି ଆପଣଙ୍କର ପାସ୍କେ ପହଞ୍ଚିଛେ, ଆପଣଙ୍କୁ ଭେଟି ପକେଇଛେ, ସେ ଚୁନି ରାଧା କେଶରର ଗୀତ ଗୁଟେ ନେଇ ଗାଉନ କାଁ ଆଜ୍ଞା? ଠିକ ଅଛେ ଆଜ୍ଞା। ଆଜି ଆପଣ ଡଁଡ଼ର କଥା କହିଲେ। ଆଜ୍ଞା, ଆଜ୍ଞା। ଆର୍ ଗୁଟେ ଶ୍ରୋତା ମାନକୁ ମୁଇଁ ଫେର୍ କହୁଛେଁ। ଆଜ୍ଞା। ଆଜ୍ଞା, ଆଜି ଡଁଡ଼ର କଥା କହୁଛନ୍, କାଲକେ ନା, ଆର୍ ଗୁଟେ ଏପିସୋଡ ଲୀଳା ନାଟକ କରମା। ଲୀଳା ନାଟକଟେ କରମା। ଆଜ୍ଞା। ସବୁ ଯେନ୍ ଯେତେ ଜିନିଷ ଅଛେ, ମୋର ଅନ୍ତରରେ ଯେତେ ଜିନିଷ ପୁରି ରହିଛେ, ସତ୍ କଥା ଆଜ୍ଞା। ପୁରୁଣା ଜିନିଷ, ଆଜ୍ଞା। ସେ ଜିନିଷକେ କରବାର ଲାଗି ଆପଣକେ ବି ଅନୁରୋଧ। ଆଜ୍ଞା, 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 ନିହାତି କରମା, ନିହାତି କରମା। ଆର୍ ବଡ଼ା ଦୁଃଖ ଲାଗୁଛେ, ଆମର ଅଞ୍ଚଳରେ ବହୁତ ମହାନ କଳାକାର ମାନେ ଅଛନ୍। ଆର୍ ଯେନ୍ତା ତା ମାନେ କିନି ମହାବୀର ମାନେ ଅଛନ୍ କଳା ଜଗତର ଆମର, ସେମାନେ ମାନେ ଧୀରେ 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 ସମାପ୍ତ ହେଇଯାଉଛନ୍, ମହାପୁରୁଷ ପାସ୍କେ ପଲେଇ ଯାଉଛନ୍। ତାଙ୍କର କଳା ତାଙ୍କର ଠାରେ ରହିଯାଉଛେ, ତାଙ୍କର ରଚନା ତାଙ୍କର ଠାରେ ରହିଯାଉଛେ, ଲୋକଲୋଚନକେ ଆସି ନି ପାରବାର୍। ଆଜ୍ ତ ବଡ଼ା ଅବସର ଲାଗୁଛେ ଯେ ଆପଣ କହୁଛନ୍ ଯେ ଯାହା ଯାହା ମୋର ଭିତରେ ଅଛେ, ଦର୍ଶକ ମାନଙ୍କର ସାମ୍ନାରେ ଝରଣା ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ରଖମି ବୋଲି ଆପଣ କହୁଛନ୍ ଯେ ଏଇଟା ତ କେଡ଼େ ଉତ୍ସାହ ଲାଗିଯାଉଛେ ଆଜ୍ଞା। କେନ୍ତା ବଢ଼ିଆ କଥାଟେ କହୁଛନ୍, ବଡ଼ କଥାଟେ କହୁଛନ୍। ଆର୍ ବହୁତ ଲୋକ ଅଛନ୍ କଳାକାର ମାନେ ଯେନ୍ତା କି ୟୁଟ୍ୟୁବ ମାଧ୍ୟମକେ ଆସବାର୍ ଲାଗି ନି ଚାହବାର୍, ଲୋକଲୋଚନକେ ତାଙ୍କର କଳାକେ ପରିବେଷଣ କରବାର୍ ଲାଗି ନି ଚାହବାର୍। ହେନ୍ତା ବି ବହୁତ କଳାକାର ମାନେ ଅଛନ୍। ଏଟା ଭଲ୍ ନିସେ ବାକି। ହେ କି ନି? ଠିକ ଅଛେ, ସେ ଗୀତଟା ଆରମ୍ଭ କରୁଛେ। ଆଜ୍ଞା, ଆଜ୍ଞା, ହଁ। ଡଁଡ଼ର। ଆଜ୍ଞା। ଶ୍ରୀ ହରି ଗଣେ ନାରାୟଣେ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନାନ କର୍ତ୍ତବ୍ୟଂ ପଞ୍ଚୁଦେବା ନମୋସ୍ତୁତେ। ଆଜ୍ଞା, ସମ୍ବଲପୁରୀ ନାଟକ ହଉ କି ଡଁଡ଼ ହଉ, ଶ୍ରୀ ହରି ଆହାଟା ପହଲା। ପହଲା ହେସି। ଆଜ୍ଞା, ଆଜ୍ଞା, ଆଜ୍ଞା। ସେଥିର୍ ଲାଗି ଇ ଜିନିଷଟା ମୁଇଁ ଗାଇଛେଁ। ଆଜ୍ଞା। ତାରପରେ ସେ ଡଁଡ଼ର ଯେନ୍ଟା ବିଭାର ମାମା ଲେଖିଥିଲେ, ଆଜ୍ଞା, ହଁ। ସେ ଉପରେ ମୁଇଁ କିଛି ଆଜ୍ଞା, ଆଜ୍ଞା, ଆଜ୍ଞା। ଏଇଟା କରୁଛେଁ। ଆଜ୍ଞା। ତାରି ନାରୀ ତାରି ତାରି ନାରୀ ନା, ତାରୁ ମାରୁ ତମେ ହେ ନନ୍ଦ କାହ୍ନା, ହେ ନନ୍ଦ କାହ୍ନା। ଆରେ ତାରି ତାରି ତୁମେ ହେଇଛ ତାରୁ, ତାରି ତାରି ତମେ ହେଇଛ ତାରୁ, ଆରେ ମାରୁ ମାରୁ ତମର ନାଟା ମାରୁ ହୋ କୁଟକ ପଟିଆ ହରି। ଆରେ ଦୋଷୀ କେ ଅଦୋଷୀ, ଅଦୋଷୀ କେ ଦୋଷୀ, ବଂଶୀଧାରୀ, ବଂଶୀଧାରୀ ହୋ। ଲୀଳା ଲଗାଇଛ ତିନି ପୁରୀ ବଂଶୀଧାରୀ ହୋ। ଆରେ ଶତ ଦଲ ଲାଲ ପଦୁମ ଫୁଲେ ତ ରାଧା ବେନି କ୍ଷର ହୋଇଣ ଜାତ, ହୋଇଣ ଜାତ। ରା ଅକ୍ଷର ଜୀବ ରୂପେ ଜାଣ, ରା ଅକ୍ଷର ଜୀବ ରୂପେ ଜାଣ, ଧା ଅକ୍ଷରଟି ପିଣ୍ଡ ପ୍ରମାଣ, ଅଧେ ରାଧା ଅଧେ କୃଷ୍ଣ। ରାଧା କୃଷ୍ଣ ନାମେ ଭିନ୍ନ ଭିନ୍ନ ନାଇଁ, ସୁଜ୍ଞ ଜନେ ସନ୍ଥ ଜନେ ହୋ। ଲୋକ ଦେଖାଣିଆ ଦୁଇ ଜଣ ସୁଜ୍ଞ ଜନେ ହୋ। ଆଜ୍ଞା, ଇଟା ପହଲା ବନ୍ଦନା ଗୀତର। ଗୁଟେ ଆତ୍ମା, ନି କେଁ ଆଜ୍ଞା? ହଁ, ଗୁଟେ ଆତ୍ମା। ଆଜ୍ଞା, ଆଜ୍ଞା। ତାଙ୍କର ହିସାବରେ। ଆଜ୍ଞା। ଆର୍ ସେ ଉପରେ ଆମେ ତ ଚୁନି ରାଧାଟା ବଏଲେ ବି ରାଧା ରୋଲ ପୂର୍ଣ୍ଣିମା ନନ୍ଦ କରୁଥିଲା। ଆଜ୍ଞା, ଆଜ୍ଞା। ସେ ଗୀତ ମାନଙ୍କର ଉପରେ ଯେନ୍ଟା କି ପୁରୁଣା ଡଁଡ଼ ଶୈଳୀର ଆଜ୍ଞା, ଆଜ୍ଞା। କେତେଟା ଗୀତଟା ମୁଇଁ ଆପଣଙ୍କୁ ନିହାତି, ନିହାତି ଆଜ୍ଞା। ଆମେ ହେଟା ତ ଶୁନବାର୍ ଲାଗି ଚାହୁଁଛୁ ଆଜ୍ଞା ହେଟା। ଦେଖୁନ୍, ଯେତେବେଲେ ଆଜି ବି ଡଁଡ଼ ଦେଖୁଛୁଁ, ବହୁତ ବଢ଼ିଆ ଗଉଛନ୍, ବହୁତ ଇଟା, ହେଲେ ପ୍ରଶ୍ନ ଉତ୍ତର, ପ୍ରଶ୍ନ ଉତ୍ତର ଥି ସାରି ଦଉଛନ୍। ଡଁଡ଼ ଗୁଟେ ହଉଛେ ବିରହ, କୃଷ୍ଣଙ୍କର ବିରହ ହବି, ରାଧାଙ୍କର ବିରହ। ଆଜ୍ଞା, ଆଜ୍ଞା। ସେ ଜିନିଷ ଆମେ ଲୋକଲୋଚନକେ ଆନମା ବଏଲେ ସୁନ୍ଦର ଲାଗବା। ସେଥି ବଢ଼ିଆ ବିଭିନ୍ନ ସୁନ୍ଦର ଗୀତ ଦେଇକରି କରବାର କଥା। ମାନେ ପ୍ରକୃତ ଆପଣଙ୍କର କହବା ହିସାବେ ପ୍ରକୃତ, ବହୁତ ବଡ଼ ବଡ଼ କଳାକାର ମାନେ, ଡଁଡ଼ କଳାକାର ମାନେ ବି କହେସନ୍ ଯେ ପ୍ରକୃତ ଡଁଡ଼ଟା ହଉଛେ ରାଧା କୃଷ୍ଣଙ୍କର ପ୍ରେମ ମିଲନ। ସେ ପ୍ରେମ ମିଲନ ଆମେ ପ୍ରଶ୍ନ ଉତ୍ତର ହେଟା ତ ଏବେ ପ୍ରବଚନ ମାନକୁ ବି ଆଜ୍ଞା, ଆଜ୍ଞା, ଆଜ୍ଞା। ବିଭିନ୍ନ ଜିନିଷ ମାନେ କରାହଉଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ସେ ଭାଇ ମାନେ ମତେ ଖରାପ ଭାବୁଥିବେ ଡଁଡ଼ କଳାକାର ମାନେ। ଆଜ୍ଞା, ହେଟା ନିଜର ମତ, ହେଟା ପ୍ରକୃତ। ମୋର କହବାର ହିସାବରେ ଆମେ ସେ ପ୍ରେମ ଜିନିଷଟା ଲୋକଙ୍କର ଠାନେ ପହୁଞ୍ଚାବାର ଲାଗି ରାଧା କୃଷ୍ଣଙ୍କର ପ୍ରେମ ମିଲନଟା ଆଜ୍ଞା, ଆଜ୍ଞା। କେନ୍ତା କରି ବିରହ ହେଇଥିଲେ କୃଷ୍ଣ ରାଧାର ଲାଗି, ହଁ, ହଁ, ହଁ। ରାଧା କେନ୍ତା କରି ବିରହ ହେଇଥିଲେ କୃଷ୍ଣଙ୍କର ଲାଗି, ଆଜ୍ଞା, ଆଜ୍ଞା। ସେ ଜିନିଷ ମାନେ ସତ୍ କଥା। ଶୁନାଲେ ଆର୍ ଟିକେ ଭଲ୍ ଲାଗତା ବୋଲେ ମୁଇଁ ନାଇଁ ଆଜ୍ଞା, ଇଟା ମୋର ଛୋଟ ନା ବଡ଼ କଥା କହୁଛେଁ। ବହୁତ ବଡ଼ କଥାଟେ କହୁଛନ୍ ଆଜ୍ଞା, ଏଇଟା ଦରକାର ବି ଆଜ୍ଞା ଏଇଟା। ହଁ। ତାରପରେ ଯେତେବେଲେ କୃଷ୍ଣ ବାହାରିଛନ୍, ଆଜ୍ଞା। କୃଷ୍ଣ ବାହାରଲା ପରେ ଦୂତୀକେ ଡାକିଛନ୍। ଆଜ୍ଞା। ଦୂତୀକେ ଡାକଲା ପରେ ସେ ଗୁଟେ ଗୀତଟେ ଗଉଛନ୍ ଦୂତୀଙ୍କୁ ଶୁନେଇ କରି। ଆଜ୍ଞା, ହଁ। କୃଷ୍ଣ। ହଁ, ହଁ। ଧନ କେ ମୋର୍ ମନର୍ କଥା ରେ, ଧନ କେ ମୋର୍ ମନର୍ କଥା କିଏ ଯାଇ କହିବ ରେ। କରିଥିନି ନୂଆ ଭାବ ମୁଇଁ, କରିଥିନି ନୂଆ ଭାବ ଛଡ଼ାଇଲା ଦଇବ ରେ। ଧନ କେ ମୋର୍ ମନର୍ କଥା ରେ, ଧନ କେ ମୋର୍ ମନର୍ କଥା କିଏ ଯାଇ କହିବ ରେ। ପାଉଥିନି ଲାଢ଼ ଗେଲ ଲୋ, ଧାଉଁଥିନି ଉଠି ଉଠି, କଲୁଥିଲା ପତରରେ, କିଏ ଛିଡ଼େ ନେଲା ଢେଟି। ପାଉଥିନି ଲାଢ଼ ଗେଲ ଗା, ଧାଉଁଥିନି ଉଠି ଉଠି, କଲୁଥିଲା ପତରରେ, କିଏ ଛିଡ଼େ ନେଲା ଢେଟି। ମୁହୁଁ ଫୁଲେ ଇଛେ ଜନ ଗା, ମୁହୁଁ ଫୁଲେ ଇଛେ ଧନ କିଏ ଯାଇ ବୁଝାବ ରେ। ଧନ କେ ମୋର୍ ମନର୍ କଥା ରେ, ଧନ କେ ମୋର୍ ମନର୍ କଥା କିଏ ଯାଇ କହିବ ରେ। ଧନ କେ ମଖାମି ବୋଲିଲୋ, ଚନ୍ଦନେ ଅତର ଗୁଲି, ଲିପିକି ଲିପିଆ ଥାଲିରେ ତୁଲି ରଖିଥିନି ମଲି। ସେ ମଲି ଝୁମୁରି ଯିବାରେ, ସେ ମଲି ଝୁମୁରି ଯିବା କିଏ ନେଇ ମଖାବ ରେ। ଧନ କେ ମୋର୍ ମନର୍ କଥା ଗା, ଧନ କେ ମୋର୍ ମନର୍ କଥା କିଏ ଯାଇ କହେବ ରେ। ରସ ଝରନି ରାଧିକା ଲୋ ଝରି ଯାଉଥିଲା ଦିନେ, ତାର୍ ମନେ ସେ ସୁଖୀ ଗଲା ଲୋ, ସୁଖୀ ରହିଗଲା ବିନେ। ଇ ମନେ ମୋର୍ ସେ ଧାରକେ ରେ, ଇ ମନେ ମୋର୍ ସେ ଧାରକେ କିଏ ନେଇ ବୁହାବ ରେ। ଧନ କେ ମୋର୍ ମନର୍ କଥା ଲୋ, ଧନ କେ ମୋର୍ ମନର୍ କଥା କିଏ ଯାଇ କହେବ ରେ। ଚମତ୍କାର ଆଜ୍ଞା, କେନ୍ତା ଲାଗୁଛେ ଗୁଟେ ଦେଖୁନ୍ ଆଜ୍ଞା। ସେ ସମୟରେ କେନ୍ତା ଗୀତ ଲାଗୁଥିଲା, ଇହାଦେ ବି ଆପଣ ଗାଉଛନ୍ ଯେ ଆର୍ ଚମତ୍କାର ଲାଗୁଛେ, ଆର୍ ବଢିଆ ଲାଗୁଛେ, ପୁରା ଶୁନୁଥା ଏନ୍ତା ଲାଗୁଛେ ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, କେଡେ ବଢିଆ ଲାଗୁଛେ ଆଜ୍ଞା। ଆର୍ ଗୁଟେ କଥା ଆଜ୍ଞା, ମୁଇଁ ଶୁନସି ଆପଣଙ୍କର ଗାଁ କେ ଯେତେବେଳେ ମୁଇଁ ଯାଇଥିଲି ପହଲା ହେଇକିରି, ଆଜ୍ଞା। ସେନେ ଆପଣଙ୍କର ଗାଁରେ ବଡ ବଡ ଲୋକ ମାନେ ଇ କଥା ବୋଧେ କହୁଥିଲେ, ଯେନ୍ଟା କି ମତେ ଇହାଦେ ଆପଣଙ୍କର ସାମ୍ନାରେ ପ୍ରକାଶ କରବାର୍ ଲାଗି ମନ ଲାଗୁଛେ ଏଟା। ଆଜ୍ଞା। ଯେନ୍ଟା କି ଆପଣଙ୍କର ଅଜା ପରେ କହୁଥିଲେ ପରେ ରେଡିଓ ଷ୍ଟେସନ ରେ କାଣା ଗୁଟେ, ଆପଣଙ୍କର ଯେତେବେଳେ ଆପଣ ଗାଇଲେ ପହଲା ହେଇକିରି। ସେ ରେଡିଓ ଷ୍ଟେସନ ନେ ବୋଲା ହଉଥାଏ, ସେଟା କଲଗାନା ବୋଲନ୍। କଲଗାନା, କଲଗାନା। ଆଗେ ଆମେ ଯେତେବେଲେ ଆମର ଅଜା ମାନେ ଥିଲେ, ମୋର ସାନ ଅଜା, ଆଜ୍ଞା। ଯେ ମୁଇଁ ଯେତେବେଲେ ଅଡିସନ 90 ସାଲେ ଦେନି, ଆଜ୍ଞା, ଆଜ୍ଞା। ଆର୍ ପାସ୍ କଲା ପରେ ରେକର୍ଡିଂ ହେଲା ରେଡିଓ ଷ୍ଟେସନ ରେ, ହଁ, ହଁ। ଯେନ୍ଟା କି ଯୁଧିଷ୍ଠିର ଆଜ୍ଞା ପହଲା ଗୀତଟେ ଗାଇଥିଲେ। ଆଜ୍ଞା, ଆଜ୍ଞା, ହଁ। ଯୁଧିଷ୍ଠିର ମେହେର ଆଜ୍ଞାର। ଆଜ୍ଞା। ସେ ଗୀତ ଯେତେବେଲେ ବାଜଲା ରେଡିଓରେ, ହଁ। ଗାଁ ଲୋକ ସବୁ ବଦା ହେଇକରି ଦେଖିଥିବେ, ହେଇକରି ଶୁନଲେ, ହଁ। ଯେ ବୁଢାକେ କହିଲେ, ତୋର ନାତି ଗୀତ ଗାଉଛେ ରେଡିଓ ଥି। ଉଠ ରେ, ଶଲା ମାନେ ମତେ ବି ବୁଢା ଲୋକେ ଠକୁଛ ଯେ। ହେଟା ତ କଲ୍ ଗାନା। ଆଚ୍ଛା, ଆଚ୍ଛା। ହେ କଲ୍ ଗାନା ଥି କଲ୍ ସିନା ଗାଏସି, ଆର୍ ମନୁଷ ଲୋକ କେବେ ହେ ମୋର ଭାଇ ଗଲା ରେ ଭିତରକେ ସମଲାର କହୁଛେ କେ। ହେନ୍ତା ବି ଥିଲା ଆଜ୍ଞା, ହେନ୍ତା ପରିବେଶ। ତ ହେ କଥା ମୁଇଁ ପତରେ ପତରେ ଯେତେବେଳେ ଗଲି ଆର୍ ଆପଣଙ୍କର ବିଷୟରେ ଜାନବାର୍ ଲାଗି ଯେତେବେଳେ ଚାହିଁଲି, ପହଲା ଯେତେବେଳେ ଏପିସୋଡ କଲା ଆପଣଙ୍କର, ତାର ପୂର୍ବରୁ ମୁଇଁ ଯାଇଥିଲି। ହଁ। ଆର୍ ଆପଣଙ୍କର ବିଷୟରେ ଜାନବାର୍ ଲାଗି କିଛି ଲୋକଙ୍କୁ ପଚରା ଉଚରା ବି କରିଥିଲି, ତ ଏଇ କଥା ମତେ କହିଥିଲେ ମତେ। ଆଜ୍ଞା, ସେଟା ମତେ ବଡ ଆଶ୍ଚର୍ଯ୍ୟ ଲାଗୁଥିଲା। ଆଜ୍ଞା, ଏଇଟା। ମୁଇଁ ଆପଣଙ୍କୁ ଫୋନ ମାଧ୍ୟମରେ ପଚାରିବି ବୋଲି ଭାବୁଥିଲି, ନାଇଁ ପଚାରି ପାରିଲି। ଆଜକାଲ ସୌଭାଗ୍ୟ ଯେ ଆଜକା ଆମେ କାର୍ଯ୍ୟକ୍ରମ ମାଧ୍ୟମରେ ଆପଣଙ୍କୁ ସେ କଥା ପଚାରି ଦଉଛି। ଆଜ୍ଞା। ଆର୍ ଗୁଟେ ଦୁଇଟା ଡଣ୍ ଗୀତ ମୁଇଁ ଗାଇ ଦଉଛେଁ। ଆଜ୍ଞା, ହେଟା ତ ମୁଇଁ ଚାହୁଁଛେ ଆଜ୍ଞା। ଆରେ ରାଧା, ଆଜ୍ଞା। ରାଧାରପୁର କେ କୃଷ୍ଣ ପଠେଇଛନ୍। କୃଷ୍ଣ ଦୂତୀକେ। ଦୂତୀକେ। ଦୂତୀ ଯାଇଛେ କୃଷ୍ଣପୁର କେ। ଆଜ୍ଞା। ଦୂତୀ ଯାଇଛେ ରାଧାରପୁର କେ। ରାଧାରପୁର କେ, ହଁ। ରାଧାରପୁର ଫିରଲା ପରେ କୃଷ୍ଣ ଭେଟିଛନ୍, ଗୁଟେ ଗୀତଟେ ଗାଇଥି। ଓହୋ, ମାନେ ହଁ। କୃଷ୍ଣ ପଠେଇଛନ୍ ଦୂତୀଙ୍କୁ ରାଧାଙ୍କ ପାଖେ। ରାଧାର ପାଖକେ। ସେ କଥାବାର୍ତ୍ତା ହେଇଛନ୍ ଆରୁ ଆସିକରି ଫେର କୃଷ୍ଣ ପାଖକେ ଭେଟ ପଡ଼ିଯାଇଛନ୍। ଭେଟ ପଡ଼ିଛନ୍ ଯେନ୍ତା କୃଷ୍ଣ ଦେଖିକରି ଗୁଟେ ଗୀତଟେ ଗାଉଛନ୍। କାଁ ବଏଲା ଛଇଲି ରାଧିକା ଗୋ ଦୂତିକା, ଖୁଲା ଖୁଲି କହ ଚିନା ଛକା। ସତ୍ କଥା ମୋର୍ ଠାନେ ନାଇଁ ଲୁକା ଗୋ ଦୂତିକା, କାଁ ବଏଲା ଛଇଲି ରାଧିକା, ମୋର୍ ଦୂତିକା ଗୋ କାଁ ବଏଲା ଛଇଲି ରାଧିକା। ହଁ କଲା କି ନାଇଁ କଲା ଗୋ, ଆରେ ଭାଏଲ୍ ସେ ରାଧା ଠିଆ ଦେଲା ତ। କହ ଗୋ ଦୂତୀ ଆଜି ରାତି, ଆଏବେ କେ ମୋର୍ ଉଜଲ ମତି, ତାର୍ ଲାଗି ମୁଇଁ ଥିମି ଚେତି। କାଁ ହେଲା ଯେ ମୁହଁ ପଡ଼ିଛେ ଫିକା ଗୋ ଦୂତିକା, କାଁ ବଏଲା ଛଇଲି ରାଧିକା, ମୋର୍ ଦୂତିକା ଗୋ, କାଁ ବଏଲା ଛଇଲି ରାଧିକା। ଆଜ୍ଞା, ଟିକେ ଟିକେ, ହଁ, ଡଣ୍ଡ ଗୀତର ଯେନ୍ଟା ପୁରୁଣା ସ୍ୱର ମାନକୁ ଆଜ୍ଞା, ଆଜ୍ଞା। ମୁଇଁ ଗାଇବାକେ ଯାଉଛେ। ଆଉ ଗୁଟେ କଥା ଆଜ୍ଞା, ଯେନ୍ଟା କି ଆପଣ ପହଲା ଆପଣଙ୍କର ମୋର୍ ଜାନବା ହିସାବେ, ପହଲା ଗୁଟେ ଆପଣ ତ କେତେ ଷ୍ଟେଜ୍ କରିଛନ୍ ତାର ଠିକ୍ ନାଇଁ, ଆପଣଙ୍କୁ ବୋଇଲେ ପାଗଳ ହେଇଯାଇଥିଲେ ଲୋକ ଏକଦମ। ବିଲୋମ କୁମ୍ଭାର ଆଇଛନ୍ ଅର୍କେଷ୍ଟ୍ରା ଟିମ୍ ରେ ବୋଲିକି ଜାନଲେ ଲୋକ ପାଲି ପାଞ୍ଜିରେ କାହିଁ କାହିଁ ଦୁରିଆ ଦୁରିଆ ଲୋକ ପାଗଳ ଭଳିଆ ଦେଖି ଯାଉଥିଲେ। ହେଲେ ଆପଣଙ୍କର ପହଲା ଷ୍ଟେଜ୍ ମତେ ଯାହା ଲାଗୁଛେ ଭଏଁସା ଥିଲା ଭଳିଆ ଲାଗୁଛେ। ହଁ ଆଜ୍ଞା। ମୋର୍ ଷ୍ଟେଜ୍ ପହଲା ଷ୍ଟେଜ୍ କେ ବାହାରବାରଟା, ଆଜ୍ଞା। ବିଭାର ମାମା, ଆଜ୍ଞା। ମୁଇଁ, ହଁ। ଯେନ୍ଟା କି ଦୀପ୍ତି ଭେନେ, ଦୀପ୍ତି ଦାସ। ଦୀପ୍ତି ଦାସ। ସେ ଭଏଁସାର। ଭଏଁସାର, ସେ ବି ରେଡିଓ ସିଙ୍ଗର ଟେ, ରେଡିଓ ମ୍ୟୁଜିକ, ଆଜ୍ଞା, ଆଜ୍ଞା। ଡାଇରେକ୍ଟର ଟେ ବି ସେ। ଆଜ୍ଞା, ହଁ। ସେ ଭେନେ ବହୁତ ବଢିଆ, ସେ ମତେ ପହଲା ଷ୍ଟେଜ୍ ଭଏଁସାରେ ଏକା ଭଏଁସାରେ ଚଢିଥିଲେ ନା ଆପଣ? ହଁ ଆଜ୍ଞା। ସେଟା ଗୁଟେ ବି ସେଟା ମନେ ରହିବା, ମନେ ରହିବା ନିଶ୍ଚୟ ଆଜ୍ଞା। ସେ ଜିନିଷଟା ଜୀବନ ଥିବାର ତକ ଭୁଲି କେବେ ନି ଭୁଲି ହେ। ହଁ। ଏଟା ମୁଇଁ ବି ଜାନିଛେଁ ଯେ ଆପଣଙ୍କର ପହଲା ଷ୍ଟେଜ୍ ଥିଲା ଭଏଁସା। ଆଜି ତକ ବି ସେ ଭେନେ ମତେ ଦେଖିଲେ ବହୁତ ସ୍ନେହ। ଆଜ୍ଞା, ଆଜ୍ଞା, ଦୀପ୍ତି ଆଜ୍ଞା। ଦୀପ୍ତି ଆଜ୍ଞା। ଆର୍ ପହଲା ପାଟନାଗଡ଼ ଏରିଆରୁ ମୋର୍ ପ୍ରୋଗ୍ରାମ ଆରମ୍ଭ ହେଇଛେ ବୋଲୁନ୍। ସତ୍ କଥା, ଭଏଁସା ଗୁଟେ ଏନ୍ତା ଗାଁଟିଆ, ଏନ୍ତା କଳାର ମାଟି। ସବୁ କଳାକାର, କଳା। ଏଠି ବଡ ବଡ କଳାକାର ମାନେ ସେନ କଳାକାର ହୃଷିକେଶ କୁମାର, ଯେନ୍ଟା କି ମୋହରିରେ ବେଶ ବହୁତ ଏକ୍ସପିରିଏନ୍ସ। ବହୁତ ଆଗକେ ବଢିଥିଲେ ସେ। ଯେନ୍ଟା କି ଭୁକା ଫିଲ୍ମ ରେ ତାର ଗାଇବାର ଲାଗି ବି ତାହାକୁ ଚାନ୍ସ ଦିଆ ହେଇଥିଲା। ତାପରେ ଆଲୋକ ଆଜ୍ଞା। ହଁ, ଆଲୋକ ଦା। ତାଙ୍କର ଦୀପ୍ତି ଦାର, ହଁ, ବେଶ। ବଡ ଭାଇ। ବଡ ଭାଇ ସେ। ତ ବହୁତ ବଡ ବଡ କଳାକାର ମାନେ ଅଛନ୍। ଇହାଦେ ବି ଭଏଁସା ଗାଁରେ ବହୁତ ବଡ ବଡ କଳାକାର ମାନେ। ଇହାଦେ ବି କଟକରେ ରହୁଛନ୍, ତାଙ୍କର ସାନ କି ବଡ ଭାଇ ଗୁଟେ। ଆଜ୍ଞା, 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 ହଁ। ଗିଟାର ବଜାସନ୍। ଆଜ୍ଞା, ଆଜ୍ଞା। ତ ଆର୍ ଗୁଟେ ଗୀତ ଶୁନବାର ଲାଗି ଦର୍ଶକ ବନ୍ଧୁ ମାନେ ଟାକିଥିବେ। ଶୁଣାମା? ଠିକ୍ ଅଛେ। ହଁ ଆଜ୍ଞା, ଆମେ ତ ଗାଁ ମାଟିର କଳାକାର। ଆଜ୍ଞା, ଆଜ୍ଞା। 10-10 କିଲୋମିଟର, 12-12 କିଲୋମିଟର ରାତି ଯାଇକରି ଆମେ ଦେଖି। ଆଜ୍ଞା, ଆଜ୍ଞା। ଆଗେ ଯେତେବେଲେ ଗୀତ, ସେ ଭିତରେ ଯେନ୍ ଡଣ୍ଡ ପଦେ ଅଧେ ଜାନିଛେଁ, ସେ ଗୀତ ଉପରେ ମୁଇଁ ଗୁଟେ ଗୀତଟେ ଗାଉଛେଁ। ଯେ ଆଜ୍ଞା, ଆର୍ ଗୁଟେ କଥା, ଯେନ୍ ଗାଁ ମାଟିର କଳାକାର ବଏଲେ ଯେ, ଆଜ୍ଞା। ଆମର ଦର୍ଶକ ବନ୍ଧୁଟେ ଆପଣଙ୍କର ପରିଚୟ, ଗାଁର ପରିଚୟ ନି ଦେଇ ଯେ ସେଟା କହୁଛନ୍ ହେଟା। ଯେ ଗାଁର ପରିଚୟ ଟିକେ ଦେଇଦେମା, ବଢିଆ କଥାରେ ମନେ କଲେ ଆଜ୍ଞା। ଆଜ୍ଞା, ଠିକ୍ ଅଛେ। ଭାଇ ମାନେ ସେତ୍କି ସ୍ନେହ ତେ କମେଣ୍ଟ ରେ ଜଣେଇଛନ୍। ଆଜ୍ଞା। କହେମି, ଆଜ୍ଞା। ମୋର୍ ଗାଁ ହଉଛେ ବ୍ରାହ୍ମଣୀ। ବ୍ରାହ୍ମଣୀ ଆଜ୍ଞା। ବ୍ରାହ୍ମଣୀ, ବ୍ଲକ ସଇଁତଲା। ବ୍ଲକ ସଇଁତଲା ଆଜ୍ଞା। ସଇଁତଲା ପାଖେ, ଆଜ୍ଞା। ବଲାଙ୍ଗୀର ଜିଲ୍ଲା। ଆଜ୍ଞା, ଆଜ୍ଞା, ଆଜ୍ଞା। ଏତ୍କି ମୋର୍ ପରିଚୟ। ସତ୍ କଥା ଆଜ୍ଞା। ତ ସେ ଗୀତ ଶୁନମା। ଆଜ୍ଞା। ଆଜ୍ଞା। କାଠ ତ କାଠ ମାଇ ଗୋ, ଚିରୁଆଁ କାଠ ଆସିଥିତି ଗୋ ରାଧା ମାଇ। ଝାଏଁ ଝାଏଁ ଦୁରିଆ ବାଟ ଆସିଥିତି ଗୋ ରାଧା ମାଇ। ଗିନା ତ ଗିନା ମାଇ ଗୋ, ପିତଲ ଗିନା ଗୋ ମାଇ, କଂସାର ଗିନା। ମୋର ହାତର ଜୀରା ମୁଦି ଝାଏଁ ଝାଏଁ ଦେଇଯ ଚିନା, ତୋର ହାତର ଜୀରା ମୁଦି। ଆଜ୍ଞା, ରାଧା କୃଷ୍ଣଙ୍କର ଯେତେବେଲେ ମିଲନ ହେଇଯାଏସି, ଆଜ୍ଞା। ତାରପରେ ରାଧା କୃଷ୍ଣଙ୍କର ଭିତରେ ଇ ଗୀତ ମାନେ ଗୁଆ ହଉଥିଲା। ହଁ, ଗୁଆ ହଉଥିଲା ଆଜ୍ଞା। ଆଜ୍ଞା। ସେଥିର୍ ଲାଗି ଆମକୁ ଶୁନିଛୁ, ଜାନିଛୁ କରି କରି କଳାକାର ଭାଇ ମାନେ, ଡଣ୍ଡ କଳାକାର ଭାଇ ମାନକୁ ବି କହୁଛେଁ, ଭୁଲ ଥିଲେ କ୍ଷମା ଦେବେ ବୋଲି। ଆଜ୍ଞା, ଆଜ୍ଞା, ବହୁତ ବଢିଆ ଲାଗୁଛେ ଆଜ୍ଞା। ଦର୍ଶକ ବନ୍ଧୁ, ଯେନ୍ ଦର୍ଶକ ବନ୍ଧୁ ଆମର ପରିଚୟ ଖୋଜୁଥିଲେ ଆଜ୍ଞାଙ୍କର, ଆଜ୍ଞା ତ ନିହାତି ତାଙ୍କର ମୁହଁରେ କହିଦେଲେ, କେତେ ବଢିଆ ଲାଗଲା। ତ ଆଜ୍ଞା, ଆମେ ଡଣ୍ଡ ବିଷୟରେ ଚର୍ଚ୍ଚା କଲା, ଡଣ୍ଡ ବିଷୟରେ ଗୀତ ବି ଗାଇଲା, ରାଧା କୃଷ୍ଣଙ୍କର ପ୍ରେମ ବିଷୟରେ ବି କିଛି ବଢିଆ ବଢିଆ ଗୀତ ମାନେ ଶୁନଲା। ଆଜ୍ଞା। ଚୌପଦୀ ଗୀତ ଗୁଟେ ଆପଣଙ୍କର ମୁହଁରୁ ଶୁନଲେ ଭଲ ଲାଗତା ଆଜ୍ଞା। ଗଲା ମାଲି କୁନରୁ ଗଜା ସର୍ଦି ଫୁଲ ଫୁଲି ହୋ ସାଙ୍ଗ, ଘୁଚି ଯାଉଛ କେତେ ଦୁରିଆ। ଗଲା ମାଲି କୁନରୁ ଗଜା ସର୍ଦି ଫୁଲ ଫୁଲି ହୋ ସାଙ୍ଗ, ଘୁଚି ଯାଉଛ କେତେ ଦୁରିଆ। ଆରେ ଭେନ୍ତା ବଦଲା ବଦଲି ଗଲ ସାଙ୍ଗ, ନାଇଁ ବୁଝୁଛ ଖେତା ହୁରିଆ, କେ ହୁରିଆ, କେ ହୁରିଆ। ଗଲା ମାଲି କୁନରୁ ଗଜା ସର୍ଦି ଫୁଲ ଫୁଲି ହୋ ସାଙ୍ଗ, ଘୁଚି ଯାଉଛ କେତେ ଦୁରିଆ। ଆରେ ପିଲା ବେଲେ ଖୁଲି ଖେଲୁଥିନା ଧୁଲି, ବନେ କରି ଢବା ଘର ହୋ ସାଙ୍ଗ, ବନେ କରି ଢବା ଘର। ଆରେ ମାଟିର ପୁତୁଲି କରି କରି ଧନ, ତୁଇ କନିଆ ମୁଇଁ ବର ହୋ ସତେ, ତୁଇ କନିଆ ମୁଇଁ ବର। ଇ କଥା ନେ ଫିଟେ ବୋଲି କହିଥିଲ ନା ଗୋ ମାଇ। ପକେଇ ଯାଇଥିଲ କେଁ ମୁଡ଼ର କିରିୟା, କେଁ କିରିୟା, କେଁ କିରିୟା। ଗଲା ମାଲିକୁନରୁ ଗଜା ସରଗି ଫୁଲ ଫୁଲି ହୋ ସାଙ୍ଗ, ଘୁଚି ଯାଉଛ ବଡ଼ା ଦୁରିଆ। ଗଲା ମାଲିକୁନରୁ ଗଜା ସରଗି ଫୁଲ ଫୁଲି ହୋ ସାଙ୍ଗ, ଘୁଚି ଯାଉଛ କେତେ ଦୁରିଆ। ଆରେ ବାପ ରେ ବାପ, କାଣା କହେମି ଆଜ୍ଞା, ପୁରା ମନକେ ମୋହି ନେଲେ ଆଜ୍ଞା। ଆମର ଦର୍ଶକ ବନ୍ଧୁ ମାନଙ୍କର ମନକେ ବି ବିଲକୁଲ ମୋହି ନେଇଥିବେ। ଆର୍ ମୋର ଗୁଟେ ବହୁତ ଦିନ ଇଚ୍ଛା ଥିଲା ଯେ ଆପଣଙ୍କର ମୁହଁରୁ ଡଣ୍ଡ ଗୀତ କେତେଟା ଶୁନତା କେଁ, ଆମର ଦର୍ଶକ ବନ୍ଧୁ ମାନକେ ଶୁନାତା କେଁ କାର୍ଯ୍ୟକ୍ରମ ମାଧ୍ୟମରେ ଭାବୁଥିଲି। ଆଜ୍ଞା। ଆଜକା ସେ ଆଶାଟା ପୂରଣ ହେଇଗଲା। ବହୁତ ଡଣ୍ଡ ଗୀତ ବି ଅଛେ ଆଜ୍ଞା, ପୁରୁଣା ଗୀତ ମାନେ। ହେଲେ ସବୁ ଜିନିଷ ତ ଦିନେ ହୁଏ, ଆର୍ ଆଜ୍ଞା, ଆଜ୍ଞା। ବିଭିନ୍ନ ଆପଣଙ୍କର ଟାଇମ ମେକଅପ୍ କରବାର ଅଛି। ସତ୍ କଥା। ଯେତେ ଦିଆ ହେଇଛେ, ଫେର୍ ଆର ଥର ସୌଭାଗ୍ୟ ମିଲଲେ ଭେଟ ପଡ଼ମା ନିହାତି ହିସାବେ। ଆଜ୍ଞା, ଆଜ୍ଞା। ଏଇ ବାବଦରେ ଫେର୍ ଚର୍ଚ୍ଚା କରମା। ଆଜ୍ଞା। ତ ସତକୁ ସତ ଧନ୍ୟବାଦ, ଜୁହାର। ଆଉ ଶ୍ରୋତା ବନ୍ଧୁ ଜୁହାର। ବହୁତ ବଢିଆ ଲାଗୁଛେ ଆଜ୍ଞା, ଏତ୍କି ସମୟ ଆପଣ ଦେଲେ ଯେ। ଦର୍ଶକ ବନ୍ଧୁ, ଆପଣ ବି ଏତେ ମନ ତନ ଦେଇକରି ଆମର କାର୍ଯ୍ୟକ୍ରମକେ ଦେଖିଲେ ଯେ ଆପଣଙ୍କୁ ବି କୋଟି କୋଟି ଧନ୍ୟବାଦ, କୋଟି କୋଟି ଜୁହାର। ତ ଏନ୍ତା କାର୍ଯ୍ୟକ୍ରମ ଦେଖବାର୍ ଲାଗି ହେଲେ ନିହାତି ହିସାବେ ବଡ଼ା ସୁନ୍ଦର ସୁନ୍ଦର କମେଣ୍ଟ ମାନେ କରୁନ୍, ଯେନ୍ତା କି ଆମକେ ବଡ଼ା ଉତ୍ସାହିତ ଲାଗବା ଆଗକେ କାମ କରବାର୍ ଲାଗି। ଆର୍ ଆମର ବିଲମ୍ବ ସାର୍ଙ୍କୁ ବି ବହୁତ ଉତ୍ସାହ ଲାଗବା, ଯେନ୍ତା ଭଲ୍ ଭଲ୍ କମେଣ୍ଟ ମାନେ କରୁନ୍, ପହଲା ଭିଡିଓ ଯେନ୍ତା କରିଛନ୍ ହେନ୍ତା କମେଣ୍ଟ ମାନେ କରୁନ୍, ବହୁତ ବଢିଆ ଲାଗବା। ତ ଆଜିର କାର୍ଯ୍ୟକ୍ରମକେ ଇନ ରଖୁଛେ ଦର୍ଶକ ବନ୍ଧୁ, ନିହାତି ସାର୍ କମେଣ୍ଟ କରି ଜଣାବେ ଭଲ ଲାଗେ ମନ୍ଦ ହେଲା ଯେ। ଜୁହାର।